ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। Welcome to my channel. ସାଙ୍ଗମାନେ, ଆଜି ମୋର୍ ମାନେ ଛୋଟ ବେଲର ସାଙ୍ଗ, ମାନେ ଚିଲ୍ଡହୁଡ ଫ୍ରେଣ୍ଡ ଯେନ୍ କହେସନ୍, ଚଡ୍ଡି ବଡ୍ଡି, ସେ ସାଙ୍ଗର ଗୋଟେ ପ୍ରୋବ୍ଲେମ ହେଇଯାଇଛେ। ମାନେ ସେ ହେଲା ବାଙ୍ଗାଲୋରରେ କାମ କରସି, ତ ବାଙ୍ଗାଲୋରରୁ ମାନେ ଟ୍ରେନ ଚଢଲା ବେଲକେ କାଣା ହେଇଛେ ନା, ତାର ଚପଲ ପଡିଗଲା ଟ୍ରେନ ପଟରି ତଲେ। ତ ସେ ପିଲାଟା ବାଙ୍ଗାଲୋରରୁ ଭୁବନେଶ୍ୱର ଆସୁଛେ ଖାଲି ଗୁଡେ, ଖାଲି ମୁଜା ପିନ୍ଧିଛେ। ତ ଜଷ୍ଟ ଏବେ ମତେ ଫୋନ କରିଥିଲା, କହିଲା, "ରୋଜି, ମୋର୍ ଲାଗି ଗୋଟେ ଚପଲଟେ ଘିନି ଦେଇକରି ଆନ୍, ଷ୍ଟେସନକେ ଆନିଦେ, ମୁଇଁ ପିନ୍ଧମି, ମତେ ଲାଜ ଲାଗୁଛେ, ମୁଇଁ ଖାଲି ଗୁଡେ ନାଇଁ ଯାଏ।" ବୋଇଲେ ଚାଲୁନ୍ ତାର୍ ଲାଗି ଗୋଟେ ଚପଲଟେ ଘିନମା ଆଉ ନେଇକରି ଯିମା ଆଉ ଦେଖମା ସେ ପିଲାର ଅବସ୍ଥା କାଣା ଅଛେ, କେନ୍ତି କାଣା ଆଉଛେ ଖାଲି ଗୁଡରେ। ଚାଲୁନ୍ ଦେଖମା ତାକେ ଟିକେ। ମୁଇଁ ବାହାରି ଗଲି ଷ୍ଟେସନ ଲାଗି, ଚପଲ ଘିନଲି, ଧରି କରି ଯାଉଛେଁ ଚାଲି ଚାଲି। ଯେହେତୁ ତାର୍ ଟ୍ରେନ ଟାଇମ ତ ହେଇଗଲାନ, ଲେକିନ୍ ମୋର୍ ଚାଲି ଚାଲି ଗଲା ବେଲକେ ଆରାମସେ ତାର୍ ଟ୍ରେନ ପଲେଇ ଆଇଥିବା। ତ ଦେଖୁନ୍, ମୁଇଁ ଯାଉଛେଁ। ଫାଇନାଲି କୁକୁର ପିଲାଟା ଆଏଲା ଆଉ ସାଙ୍ଗେ ସାଙ୍ଗେ ଆସୁନ୍ ଆସୁନ୍ ଚପଲ ମାଗି ପକାଲା। ମତେ ଅଧା ଘଣ୍ଟା ୱେଟ୍ କରେଇ କରି ବି ଦେଖୁନ୍ ତାର୍ କେତେ ଆଟିଟ୍ୟୁଡ ଅଛି। କୁକୁର ସାଙ୍ଗେ ସାଙ୍ଗେ ଚପଲ ପିନ୍ଧିଦେଲା, ଚପଲଟା ତାକେ ବହୁତ ଭଲ ଲାଗଲା। ତାପରେ ହେଲା ଚାଲ୍ ଯିମା କେନେ ଖାଏମା, ମତେ ଭୋକ ଲାଗଲାନ କହେଲା। ତ ଆମର ପାଖେ ଯେହେତୁ ଗ୍ରୀନ୍ ଚିଲି ଥିଲା, ତ ଆମେ ଗ୍ରୀନ୍ ଚିଲିକେ ଆସିଲୁ। ଯେହେତୁ ମତେ ନୁଡଲ୍ସ ଭଲ ଲାଗ୍ସି, ତ ମୁଇଁ ନୁଡଲ୍ସ ଖାଇଲି, ଆଉ ସିଏ ଖାଏଲା ରୋଲ୍। ଦେଖୁନ୍ କେନ୍ତି ଭାଗୁଛେ, ଭିଡିଓ ବନାଲା ମାନେ ମୋର୍ ଭିଡିଓ ନାଇଁ ବନା ବୋଲି କହିକରି କେନ୍ତି ଭାଗୁଛେ ସେ। ମୋର୍ ଭିଡିଓ କାଁ ହେଲା ଯେ ବନଉଛୁ? ଯେହେତୁ ତାକେ ଭିଡିଓ ବନାବାର୍ ଲାଗି ଭଲ୍ ନାଇଁ ଲାଗେ, ତ ମୁଇଁ କହିଲି, ତୋତେ ଭଲ୍ ଲାଗୁ କି ନାଇଁ ଲାଗୁ, ମତେ ଭିଡିଓ ବନାବାର୍ ଅଛେ, ଯେହେତୁ ମୁଇଁ ୟୁଟ୍ୟୁବରେ ଛାଡ଼ମି। ତାର୍ ପରେ ହେଲା ଆମେ ଖାଇ ଖୁଆ ସାରଲୁ। ଖାଇ ସାରଲା ପରେ ଦିଲୀପ ମୋର୍ ଲାଗି ଗୋଟେ ଜିନିଷ୍ ଆସିଥିଲା, ତାକେ କାଣା କହେଲା, ଦିଲ୍ ପସନ୍ଦ ନା କାଣା ଗୋଟେ ଏନ୍ତି କହେଲା। ତ ଯେହେତୁ ମୁଇଁ ନାଁଟା ଭୁଲି ଯାଇଛେଁ, ସାଙ୍ଗମାନେ ଯଦି ଏଇଟା କିଏ ଖାଇଥିବେ ତ ମତେ ନାଁଟା ବତାବେ କମେଣ୍ଟରେ ଯେ କାଣା ଏ ତାର୍ ନାଁ। ତାପରେ ଦେଖୁନ୍ ତାର୍ ଫୋନ୍ ଆସିଗଲା, ଯେହେତୁ ସେ ତାର୍ ବସ୍ରେ ଯିବା, ତ ବସ୍ ଟାଇମ୍ ହେଇଗଲାନ, ତ ଆମେ କିଛିଟା ଫଟୋ, ଦୁଇ ତିନିଟା ଫନି ବି ଫଟୋ ଉଠେଇଦେଲୁ। ତାରପରେ ସେ ପଲାଲା, ମୁଇଁ ପଲେଇ ଆଇଲି। ସାଙ୍ଗମାନେ ଦେଖୁନ୍, ମୋର୍ ସାଙ୍ଗ ଯେନ୍ ଆନିଥିଲା, ଏଟା କାଏଁ ନା କହେଲା ଯେ ଏଟା ଦିଲ୍ ପସନ୍ଦ। ମୁଇଁ ତ ନାଇଁ ଜାନି କି କେବେ ନାଇଁ ଖାଇ। ତ ମତେ ଏଟା ପେଟିସ୍ ଭଳିଆ ଲାଗୁଛେ। ଆଉ ଭିତରେ ଟୁଟି ଫୁଟି ବସିଛି ଆଉ। ବାକି ଦେଖୁନ୍, ଏଟା ଏତେ ବଡ଼ଟେ ଅଛେ, ଭିତରେ ତାର ସବୁ ଟୁଟି ଫୁଟି ପଶଛେ, ଆଉ ଏତେ ବଡ଼ଟେ। ମୁଇଁ ତ କେବେ ଏଟା ନାଇଁ ଖାଇ, ସେ ହିଁ ଆନିଛେ ଖାଇବାର୍ ଲାଗି। ଦେଖୁନ୍ ଖାଉଛେ, ଭଲ୍ ତ ଲାଗୁଛେ। ଆଉ ତାମାନେ ମୋର୍ ଚ୍ୟାନେଲକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଆଉ ଭିଡିଓଟା ଫୁଲ୍ ଦେଖିବେ। ବାଏ ବାଏ।